ଜୟ ବଲାଙ୍ଗୀର ଦାଦା। ଜୟ ବଲାଙ୍ଗୀର। ଆଜି ବଲାଙ୍ଗୀର ଦିନ, ଆଜି ବଲାଙ୍ଗୀର ବାସୀ ଲାଗି ଗୁଟେ ବହୁତ ମାନେ ବଡ଼ ଦିନ ହେ। ପ୍ରକୃତରେ ଆମେ 1949 ମସିହା ନଭେମ୍ବର 1 ତାରିଖରେ ବଲାଙ୍ଗୀର ଗୁଟେ ସ୍ୱତନ୍ତ୍ର ଜିଲ୍ଲାର ମାନ୍ୟତା ପାଇଥିଲା। ତାର ଲାଗି ଆମେ ଗତ 5 ବର୍ଷ ହେଲା ଧୁମଧାମରେ ବଲାଙ୍ଗୀର ଦିନ ପାଳନ କରୁଛୁ ଏବଂ ଏ ବର୍ଷ 2025 ବଲାଙ୍ଗୀର ଦିନ ଆଜି ନୁହେଁ, ଗତ ଅକ୍ଟୋବର 21 ତାରିଖରୁ ଆମର ବିଭିନ୍ନ ପ୍ରତିଯୋଗିତା, ବିଭିନ୍ନ କାର୍ଯ୍ୟକ୍ରମ ଆରମ୍ଭ ହେଇଯାଇଥିଲା। ଆଜି ସକାଳୁ ଗୋଟେ ବିରାଟ ସାଂସ୍କୃତିକ ଶୋଭାଯାତ୍ରା ସହର ପରିକ୍ରମା କରୁଛେ। ବିଭିନ୍ନ ଦେବାଳୟ ଯାଇକରି ଜ୍ୟୋତି ନେଇକରି ଆମେ କୋଶଲ କଳା ମଣ୍ଡଳ ମଞ୍ଚକେ ପୂଜନ କର୍ମୁ। ତାର ସାଙ୍ଗରେ ସନ୍ଧ୍ୟାରେ ଗୋଟେ ସଭାର କାର୍ଯ୍ୟକ୍ରମ ଅଛେ, ଯେନ୍ ସଭାରେ ଓଡ଼ିଶା ସରକାରଙ୍କର ମାନ୍ୟବର ଉପମୁଖ୍ୟମନ୍ତ୍ରୀ ଶ୍ରୀ କନକ ବର୍ଦ୍ଧନ ସିଂଦେଓ ଜୀ, ମାନ୍ୟବର ବଲାଙ୍ଗୀର ବିଧାୟକ ଶ୍ରୀ କଳିକେଶ ନାରାୟଣ ସିଂଦେଓ ଜୀ, ବଲାଙ୍ଗୀର ମ୍ୟୁନିସିପାଲିଟି ଚେୟାରମ୍ୟାନ, ବଲାଙ୍ଗୀର ଜିଲ୍ଲା ପରିଷଦ ଚେୟାରମ୍ୟାନ, ଜିଲ୍ଲାପାଳ, ଏସପି, ଆଇଜି ଯୋଗ ଦେବାର ଲାଗି ସହମତି ପ୍ରକାଶ କରିଛନ୍। ତାର ସାଙ୍ଗରେ ସନ୍ଧ୍ୟାରେ ଆମର ସାଂସ୍କୃତିକ କାର୍ଯ୍ୟକ୍ରମ ଅଛେ, ଯେନ୍ ସାଂସ୍କୃତିକ କାର୍ଯ୍ୟକ୍ରମରେ ଇ ଅଞ୍ଚଳର ନାଁ କରା କଳାକାର ରକଷ୍ଟାର ରୁକୁ ସୁନା, ରୁକୁ ଦାଦା, ଆମର ରୁକୁ ଦା। ରକଷ୍ଟାର ରୁକୁ ସୁନା, ପଙ୍କଜ ଜାଲ ଭଳିଆ ଆହୁରି ଅନେକ କଳାକାର ଏଥିରେ ସାମିଲ ହେବେ ଏବଂ କୋଶଲ କଳା ମଣ୍ଡଳକେ ଦୁଲକାବେ। ମୁଇଁ ଏଇ ପରିପ୍ରେକ୍ଷୀରେ ଆମର ବଲାଙ୍ଗୀର, କାଣା କି ଆମର ଏସପି ବଲାଙ୍ଗୀରିଆ, ଆମର ଏସପି ବଲାଙ୍ଗୀରିଆ ନ୍ୟୁଜ ଚ୍ୟାନେଲକେ ମୁଇଁ ସାଧୁବାଦ ଜଣାମି, ଧନ୍ୟବାଦ ଜ୍ଞାପନ କରମି। ବଲାଙ୍ଗୀରର ସେମାନେ ପ୍ରତ୍ୟେକଟି ଖବରକେ ଲୋକଙ୍କର ସାମ୍ନାକେ ଆଣୁଛନ୍, ତାର ଲାଗି ମୁଇଁ ଏସପି ବଲାଙ୍ଗୀରିଆକେ ଅନେକ ଅନେକ ଧନ୍ୟବାଦ। ଏଥର ଯେନ୍ ବଲାଙ୍ଗୀର ଦିନ ଉଭେ ଯେନ୍ କାର୍ଯ୍ୟକ୍ରମ ହେଇଥିଲା, ବ୍ଲଡ ଡୋନେସନ କ୍ୟାମ୍ପରେ ମୁଇଁ ନିଜେ ସହଯୋଗ ଦେଇଥିଲି, ନିଜେ ବ୍ଲଡ ଦେଇଥିଲି। ବହୁତ ଧନ୍ୟବାଦ ଏସପି ବଲାଙ୍ଗୀରିଆକେ। ଆଉ କମେଡି ଶୋ ହେଇଥିଲା। ଯେହେତୁ ସେ ବଲାଙ୍ଗୀର ମାଟିର ଛୁଆ, ବଲାଙ୍ଗୀର ମାର ଛୁଆ, ସେଥିର୍ଲାଗି ପ୍ରତ୍ୟେକ କାର୍ଯ୍ୟକ୍ରମ, ପ୍ରତ୍ୟେକ କାର୍ଯ୍ୟକ୍ରମରେ ମୁଇଁ ଭାଗ ନେଇଛେ। ବଲାଙ୍ଗୀର ଦିନ ଉଦୟ ରକ୍ତଦାନ ଶିବିର ହେଇଥିଲା, ବଲାଙ୍ଗୀର ଦିନ ଉଦୟ ଅନେକ ପ୍ରତିଯୋଗିତା ବି ହେଇଥିଲା। ହଁ, ସେ କମେଡି ଶୋ ହେଇଥିଲା। କମେଡି ଶୋ ସବୁଥିରେ ନିଜେ ଭାଗ ନେଇଛେ। ଭାଗ ନେଇଛନ୍। ତାର ଲାଗି ବଲାଙ୍ଗୀର ଦିନ ଆୟୋଜକ କମିଟି ତରଫରୁ, ମୋର ତରଫରୁ ଅନେକ ଅନେକ ଧନ୍ୟବାଦ। ଧନ୍ୟବାଦ ଦା। ବର୍ତ୍ତମାନ ଆମର ସାଙ୍ଗେ ଅଛନ୍ ଶର୍ମା ବାବୁ। ଶର୍ମା ବାବୁ, ଜୟ ବଲାଙ୍ଗୀର। ନମସ୍କାର, ଜୟ ବଲାଙ୍ଗୀର। ବଲାଙ୍ଗୀରିଆ ହିସାବରେ ଆପଣ ଗୋଟେ ବଲାଙ୍ଗୀରିଆ କେନ୍ତା ଲାଗୁଛେ? ଆଜି ବଲାଙ୍ଗୀର ମାଟି ତାର ଜନ୍ମଦିନ ପାଳନ କରୁଛେ, ଆମେ ସବୁ ଉତ୍ସାହିତ ଅଛୁଁ। ନାଚ ଗାନାରେ ପୁରା ବଲାଙ୍ଗୀର ଦୁଲକି ଯାଉଛେ। ଆଜି ସନ୍ଧ୍ୟାରେ କୋଶଲ କଳା ମଣ୍ଡଳରେ ବହୁତ ସାଂସ୍କୃତିକ କାର୍ଯ୍ୟକ୍ରମ ହେବା। ଏଟା ଦଳମତ ନିର୍ବିଶେଷରେ ହଉଛେ, ଜାତିବାଦ ନିର୍ବିଶେଷରେ ହଉଛେ। ସମସ୍ତଙ୍କୁ ଆମେ ଆମନ୍ତ୍ରଣ କରୁଛୁ, ସନ୍ଧ୍ୟାରେ ଆସୁନ୍ କୋଶଲ କଳା ମଣ୍ଡଳ। ନିଶ୍ଚିତ ରୂପେ ଦିନେଶ ଶର୍ମା ଆମକୁ ଇନଭିଟେସନ ଦେଲେ, ଆମେ ନିଶ୍ଚିତ ରୂପେ ଆମେ ଆପଣଙ୍କର ପ୍ରୋଗ୍ରାମ ଦେଖମା। ରକଷ୍ଟାର ରୁକୁ ସୁନା ଆସୁଛନ୍, ତାଙ୍କୁ ବି ଆମେ ଦେଖମା। ବିଲକୁଲ, ବିଲକୁଲ। ପଙ୍କଜ ଜାଲ ମଧ୍ୟ ଆସୁଛନ୍। ପଙ୍କଜ ଜାଲ ବି ଆସୁଛନ୍। ବଢିଆ। ଧନ୍ୟବାଦ। ବଲାଙ୍ଗୀରରୁ ଆପଣ ଦେଖୁଥିଲେ ଏସପି ବଲାଙ୍ଗୀରିଆ। ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ଏସପି ବଲାଙ୍ଗୀରିଆ ଆଉ ଏସପି ବଲାଙ୍ଗୀରିଆ ଦିନ ଲାଗି ଆଜି ଗୁଟେ ବହୁତ ବଡ଼ ଦିନ, ଯେନ୍ତା କି ଆମର ଚ୍ୟାନେଲର ନାଁ ହଉଛେ ବଲାଙ୍ଗୀରିଆ। ତ ଆଜି ବଲାଙ୍ଗୀର ଦିନ, ସେଥିଲାଗି ଆଜି ଆମର ଲାଗି ବି ବହୁତ ବଡ଼ ଦିନ। ନାଇଁ କେଁ ରାମଦା? ଏକ ନମ୍ବର। ଏସପି ବଲାଙ୍ଗୀରିଆ ଆମର ଚ୍ୟାନେଲ। ଆଜି ବଲାଙ୍ଗୀର ଦିନ, ଆମର ଲାଗି ବଡ଼ ଦିନ, ଆପଣଙ୍କର ଲାଗି ବଡ଼ ଦିନ, ଆମର ସମସ୍ତଙ୍କର ଲାଗି, ବଲାଙ୍ଗୀର ବାସୀ ଲାଗି ବଡ଼ ଦିନ। ବେଲେ ମୁଇଁ ବଡ଼ ଦିନ ନାଇଁ, ବଡ଼ ଦିନ ନାଇଁ, ଦିନ ସମାନଟା, ହଁ। କିନ୍ତୁ ଆମର ଲାଗି ଆଜି ଗୋଟେ ଭଲ୍ ଦିନଟେ, ସ୍ପେଶାଲ। ଭଲ୍ ଦିନଟେ। ନଭେମ୍ବର 1ରେ ଯେହେତୁ ଆମେ ଗୋଟେ ବଲାଙ୍ଗୀର ଦିନ ମାନୁଛୁ, ବଲାଙ୍ଗୀର ଆମର ନଭେମ୍ବର 1ରେ ଯେହେତୁ ଗୋଟେ ସ୍ୱାଧୀନ ହେଇଥିଲା, ଇ ଦିନ ବଲାଙ୍ଗୀର ତାର ମାନ୍ୟତା ପାଇଥିଲା ବୋଲି ଆମେ ଆଜି ଏଟାକେ ଗୋଟେ ଉତ୍ସାହରେ ପାଳନ ପୁରା ଏକ ନମ୍ବରରେ ମାନୁଛୁ। ଧଙ୍ଗରା ଧାଙ୍ଗରି, ପିଲା ଟୁକେଲ, ବୁଢା ବୁଢୀ ସବ୍ ମିଶିକରି ନଚା ଡେଗା କରି କରି ଗୋଟେ ଦେଖୁଛନ୍। ବେସ୍ ଚାଲିଛେ, ଯୋଜନାଟେ ଭଲ୍ ହିସାବରେ ଚାଲିଛେ। ଏଟା କେତେ ବାଜବା ଯେ କେ ଜାନେ, ବୋଧେ 3-4 ବାଜବା ଆଜି ନଚା ଡେଗା। ତାପରେ ରାତି ଫେରି କଳାମଣ୍ଡଳ ପଡ଼ିଆରେ ବିଶାଳ ଜନବେଶ ସୃଷ୍ଟି କରବାର୍ ଲାଗି ଯାଉଛୁ। ବାହାରୁ ବହୁତ ଆର୍ଟିଷ୍ଟ ଆଉଛନ୍। ଆଜି ବୋଧେ 70-80ଟା ଟିମ୍ ଆସିକିରି ନାଚିବେ। ବଢ଼ିଆ, ବହୁତ ଖୁସିର କଥା। ଏବେ ଯିମା ନାନୀ ନିକେ, ଆମର ନାନୀ ଅଛନ୍ ସାଙ୍ଗେ। ନମସ୍କାର ନାନୀ। ନମସ୍କାର ଭାଇ। ବହୁତ ବଢ଼ିଆ ଲାଗଲା ଆପଣ ମାନଙ୍କର ମାନେ ଏତେ ଅବଦାନ, ଏତେ ଯୋଗ ଦେଇଛନ୍, ଆଉ ସବୁବେଳେ ମାନେ ବଢ଼ି ଚଢ଼ିକିରି ଆପଣ ଯେତେ ବି କମ୍ପିଟିସନ ମାନେ କରିଥିଲେ, ସବୁ କମ୍ପିଟିସନ ମାନେ ବହୁତ ବଢ଼ିଆ ହେଇଥିଲା। ବଲାଙ୍ଗୀର ଦିନ ଲାଗି ଏତ୍କି ଉତ୍ସାହ ଦେଖିକିରି ବହୁତ ଖୁସି ଲାଗଲା। ଆଜି ବଲାଙ୍ଗୀରର ଗୌରବର ଗାଥାର ଦିନ ଏ, ବଲାଙ୍ଗୀରର ଅସ୍ମିତାର କଥା ଏ। ଆଜି ଆମେ ଯେନ୍ ଇ ଜାଗାରେ ସମସ୍ତେ ଅଛୁଁ, ଲାଗୁଛେ କି ଆମେ ସମସ୍ତେ ଗୁଟେ ଜାଗାରେ ଥାଇକରି ବହୁତ ଜିନିଷ ବଲାଙ୍ଗୀର ଲାଗି ଆମେ କରୁଛୁଁ, ମାନେ କରିପାରୁଛୁଁ କହିଲେ ବି, ମାନେ ଖରାପ ନାଇଁ ହୁଏ। ଆଉ ଅସ୍ମିତାକେ ଯଦି ବଞ୍ଚେଇକିରି ରଖିଛୁ, ନେଇକରି ନାନାଦି ପ୍ରକାର କାର୍ଯ୍ୟକ୍ରମ ହେଇଥିଲା, ଡ୍ୟାନ୍ସ କମ୍ପିଟିସନ, ଗୀତ କମ୍ପିଟିସନ, ତାରପରେ ଆଉ କାଣା କାଣା ହେଇଥିଲା, ଚିତ୍ରାଙ୍କନ ହେଇଥିଲା, ବିଭିନ୍ନ ପ୍ରକାର, ଆହୁରି ମାନେ ଜନସଚେତନ କାର୍ଯ୍ୟକ୍ରମ, ଯେନ୍ତା କି ବ୍ଲଡ ଡୋନେସନ କ୍ୟାମ୍ପ ବି ହେଇଥିଲା, ଯେନ୍ଥିରେ ମୁଇଁ ନିଜେ ଏକା ବ୍ଲଡ ଦେଇଥିଲି। ବହୁତ ବଢ଼ିଆ କଥା। ବିଭିନ୍ନ ପ୍ରକାର କମ୍ପିଟିସନ ମାନେ ଯେହେତୁ ହେଇଥିଲା, ଡ୍ରଇଂ ହେଇଥିଲା, କୁଇଜ ହେଇଥିଲା, ସଙ୍ଗ ହେଇଥିଲା, ଡ୍ୟାନ୍ସ ହେଇଥିଲା। କମେଡି ଶୋ ବି ହେଇଥିଲା, ଯେନ୍ତା କି ଆମର ପୂଜା ମ୍ୟାଡମ ଥିଲେ, ପୂଜା ମ୍ୟାଡମ ଥିଲେ, ଆର୍ କମେଡି ଶୋରେ ମୁଇଁ ବି ଭାଗ ନେଇଥିଲି। ମୁଇଁ ବି କମେଡି ବାବଦରେ ଟିକେ କହୁନ୍। କାଣା ହେଇଥିଲା, କେନ୍ତା ହେଇଥିଲା? ସବୁ ତ ନୂଆ ନୂଆ କାର୍ଯ୍ୟକ୍ରମ ମାନେ ହେଇଥିଲା, ବହୁତ ଭଲ ଲାଗୁଥିଲା। ମୋର କମେଡି କେନ୍ତା ହେଇଥିଲା? ମାମାଙ୍କର କମେଡି ବହୁତ ଭଲ ହେଇଥିଲା। ବହୁତ ଭଲ ଲାଗିଲା। ଆପଣ ଏଥର ବହୁତ ବଡ଼ ବଡ଼ ଆର୍ଟିଷ୍ଟ ମାନଙ୍କୁ ଆପଣ ଡାକିଥିଲେ। ହଁ, ଯେନ୍ତା କି ଆମର ପଦ୍ମଶ୍ରୀ ଜିତେନ୍ଦ୍ର ହରିପାଲ ସାର୍ ଆସିଥିଲେ, ତାପରେ ବିନ୍ଦୁ ସାର୍ ଆସିଥିଲେ, ତାପରେ ଆମର ରୂପେଶ ଜୋଜୋ ଆସିଥିଲେ। ଏଇଟା ଆପଣଙ୍କର ଲାଗି ଏଇଟା ଗୋଟେ ବଡ଼ ଭାରି ଗୌରବ କଥାଟେ। ମାନେ ଏତେ ଆମେ କମ୍ପିଟିସନ କଲୁ, ହଁ, କମ ଟାଇମରେ ସେ ଗୋଟେ ତାମାନେ ବହୁତ, ବହୁତ ଆପଣ ବି ଥିଲେ। ହଁ, ମୁଇଁ ତ ଜଜ୍ ହେଇକିରି ଥିଲି। ମୋରଟା କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା, କିନ୍ତୁ ମୁଇଁ ଯେହେତୁ ଆପଣ ବଲାଙ୍ଗୀରିଆ ବୋଲିକିରି ଆପଣଙ୍କୁ ମୁଁ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ନାଇଁ କରି, ଅଲଗା ଲୋକକେ ମୁଇଁ ଆକ୍ଚୁଆଲି ଯାଇ ଏଣ୍ଟରଟେନମେଣ୍ଟ କରବାର ଲାଗି। ମୁଇଁ ଖାଲି ଏଣ୍ଟରଟେନମେଣ୍ଟ କରବାର ଲାଗି ଯାଇଥିଲି, ମୁଇଁ କୌଣସି ପ୍ରକାର ପାର୍ଟିସିପେଟ ନାଇଁ କରବାର ଲାଗି। ହେଲା। ଯେନ୍ଟା କି ଆମର ସାମେ ମେହଫିଲ ଦ୍ୱାରା ଅର୍ଗାନାଇଜ ହେଇଥିଲା ଆଉ ସେମାନେ ବହୁତ ବଢ଼ିଆ କରିଥିଲେ। ଧନ୍ୟବାଦ। କମ ଟାଇମ ଭିତରେ ଆମେ ଗୋଟେ ବଡ଼ ଆର୍ଟିଷ୍ଟ ମାନଙ୍କୁ ଡାକିକରି ଗୋଟେ ଆମେ କରିଦେଲୁ, ସେଥିର୍ ଲାଗି ଆମେ ପୂଜାକେ ବହୁତ ଧନ୍ୟବାଦ ଦଉଛୁ। ସେ ଏନ୍ତା ଲାଗିଥାଉ, ଜୀବନ ଥିବାର ତକ ତାଙ୍କର ଏନ୍ତା ଚାଲିଥାଉ, ଆର୍ ଆମର ସାଙ୍ଗେ ଏନ୍ତା ମିଶିକିରି ରହୁଥାଉ ସବୁଦିନ। ଧନ୍ୟବାଦ। ବର୍ତ୍ତମାନ ନାନୀ ନମସ୍କାର। ନମସ୍କାର, ଜୟ ବଲାଙ୍ଗୀର। ଜୁହାର ବଲାଙ୍ଗୀର। କାଣା କହେବେ ବଲାଙ୍ଗୀର? ବଲାଙ୍ଗୀରର ବାସୀ ବୋଲିକି ପହଲା ମୁଇଁ ଗର୍ବ କରୁଛେଁ। ଆର୍ ଆଜି ଗୁଟେ ଆମର ଲାଗି ବହୁତ ବଡ଼ ଦିନଟେ, ବହୁତ ବଢ଼ିଆ ଦିନଟେ। ତ ସମସ୍ତଙ୍କୁ ଆହ୍ୱାନ କରମି ଯେ ଇ ବଲାଙ୍ଗୀର ଦିନରେ ସବେ ସାମିଲ ହୋ। ଘରେ ଥିଲେ ବି ଯେନ୍ତା ଆମେ ଗର୍ବ କରୁଥିମା ଯେ ଆମେ ବଲାଙ୍ଗୀରିଆ। ଇନେ ଯେତେ ଲୋକ ବି ଆମେ ଗର୍ବ କରବାର କଥା, ନାଇଁ କି ରାମଦା? ଗର୍ବ କରବାର କଥା ଯେ ଆମେ ବଲାଙ୍ଗୀରିଆ। ହଁ, ନିହାତି ଭାବେ। ଏସବି ବଲାଙ୍ଗୀରିଆ। ଜୟ ବଲାଙ୍ଗୀର। ଏସବି ବଲାଙ୍ଗୀରିଆ। ଜୟ ବଲାଙ୍ଗୀର। Happy Balangir Day. Happy Balangir Day.